Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ଦଶମିକ ସଂଖ୍ୟାର ବହୁତ କିଛି ବେସିକ୍ ପଢ଼ିଥିନା। ଆଜି ଚାଲୁନ୍ ଆମେ ପଢ଼ମା ଦଶମିକ ସଂଖ୍ୟାର ଯୋଗ, ବିଯୋଗ, ଗୁଣନ ଆଉ ହରଣ। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା ଦଶମିକ ସଂଖ୍ୟାର ଯୋଗ ବା ମିଶାଣ। ତ ଦେଖୁନ୍, ଦଶମିକ ସଂଖ୍ୟାର ଯୋଗ କଲା ବେଲେ ଆପଣମାନେ ଧ୍ୟାନ ରଖବେ ଇ ଦଶମିକ ସ୍ଥାନକେ। ଇ ଦଶମିକ ଯେନେ ଥିବେ, ଦଶମିକର ସୂତ୍ର ଦଶମିକର ହେବା, ଆଉ ସଂଖ୍ୟାର ସୂତ୍ର ସଂଖ୍ୟା ରଖବେ, ତାପରେ ସେଟାକେ ଯୋଗ କରବେ ବେଲେ ଆପଣମାନକେ ଆସାନ ହେବା। ତ ଦେଖୁନ୍, ଇନେ 4 2 6 ହେଇଯିବା, ଦଶମିକର ସୂତ୍ର ଦଶମିକ ଲାଗ୍ବା, ଆଉ 0 ଆର୍ 0 ମିଶଲେ 0 ହେଇଯିବା। ତ ଇଟା ହେଇଯିବା ଆମର ଆନ୍ସର। ଯେନ୍ତା ଆପଣମାନେ ସାଧା ଯୋଗ କରସନ୍, ହେନ୍ତା ଏକା କରବେ, ଖାଲି ଦଶମିକରେ ଇ ଦଶମିକ ବିନ୍ଦୁ ମାନକେ ଧ୍ୟାନ ଦେଇକରି ଗୁଟେ ସୂତ୍ର ରଖିକରି ସେଟାକେ ଯୋଗ କରବେ। ଦେଖୁନ୍, ଇନେ ଅଛେ 8.5 ଅଛେ। ଯଦି ମୁଇଁ ଇନେ 0 ଲଗେଇଦେନି ବେଲେ ବି କିଛି ଫରକ ନି ପଡ଼େ। ଯେନ୍ତା କି ଦେଖୁନ୍, ଇନେ 0.2 ଲେଖମି ଯାହା, ଇନେ 0.20 ବି ଲେଖମି ତାହା, କିମ୍ବା 0.200 ଲେଖମି ବେଲେ ବି ତାହା ଏକା ହେବା। ଇ ତିନିଟା ସମାନ ହେ, ସେଥିର୍ ଲାଗି ଆମେ ଇନେ 8.5 ଜାଗାରେ 8.50 ଲେଖଲେ ବି କିଛି ଫରକ ନି ପଡ଼େ। ତ 3 3 0 ମିଶଲେ 3 ହେବା, 5 3 0 ମିଶଲେ 5 ହେବା, ଦଶମିକର ସୂତ୍ର ଦଶମିକ, 8 3 0 ମିଶାଲେ 8 ହେବା। ଇଟା ହେଇଯିବା ଆମର ଆନ୍ସର। ଦେଖୁନ୍ ଇନକେ 3 3 6, 4 2 6, ଦଶମିକର ସୂତ୍ର ଦଶମିକ, 1 3 0 ମିଶଲେ 1। କେତେ ଆସାନ ହେ ଦଶମିକର ଯୋଗ ବିଯୋଗ ଶିଖବାରଟା। ହେନ୍ତା ଇନକେ ଦେଖୁନ୍, 12.5। ଆପଣମାନେ ଖାଲି ଇନକେ ଧ୍ୟାନ ଦେବେ, ଇ ଦଶମିକଟା ସୂତ୍ରେ ସୂତ୍ରେ ରହବାର କଥା। ଇନେ ଦେଖୁନ୍, କିଛି ନାଇନ, ମୁଇଁ ଇନେ 0 0 ଲଗେଇଦେମି ବେଲେ କିଛି ଫରକ ନି ପଡ଼େ। 3 3 0 ମିଶଲେ 3, 2 3 0 ମିଶଲେ 2, 5 3 5 ମିଶଲେ 10, 0 ହାତେ ରହେଲା 1, ଦଶମିକ ଲାଗ୍ବା। ତାପରେ 2 3 0 ମିଶଲେ 2 ଆର୍ 1 ଥିଲା 3, ଆଉ ଇଟା 1କେ 1, ବୋଇଲେ 13.023, ଇଟା ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍ ଆଉ ଗୁଟେ ଏକ୍ଜାମ୍ପଲ୍, 8 6 14 ହେବା, ହାତେ ରହେଲା 1, 9 5 14 ଆର୍ 1 15, ହାତେ ରହେଲା ଫେର୍ 1, ଦଶମିକର ସୂତ୍ର ଦଶମିକ, 7 3 10 ଆର୍ 1 11। ତ ଇଟା ହେଇଯିବା 11.54। ତ ଆପଣମାନେ ଦେଖିପାରୁଥିବେ ଯୋଗ ବା ମିଶାଣ ଦଶମିକ ସଂଖ୍ୟାର କେତେ ସହଜେ ଆଜି ଆମେ ଜାନିପାରନା। ଆସୁନ୍ ଇହାଦେ ଆମେ ପଢ଼ମା ଦଶମିକ ସଂଖ୍ୟାର ବିଯୋଗ ବା ଫେଡ଼ାଣ। ତ ଦେଖୁନ୍, ବିଯୋଗ ଯେନ୍ତା ଆମେ କରସୁଁ ହେନ୍ତା ଏକା କର୍ମା, ଖାଲି ଇନେ ଦଶମିକ ବିନ୍ଦୁକେ ଧ୍ୟାନ ଦେବେ, ଦଶମିକ ବିନ୍ଦୁର ସୂତ୍ରେ ଦଶମିକ ବିନ୍ଦୁ ରହେବା ଆଉ ସଂଖ୍ୟାର ସୂତ୍ରେ ସଂଖ୍ୟା ରଖବେ। ଦେଖୁନ୍, ଇନେ 0.3 ଲେଖା ହେଇଛେ, ଯଦି ମୁଇଁ ଇନେ 0 ବି ଦେଇଦେମି ବେଲେ କିଛି ଫରକ ନି ପଡ଼େ। ତ ଇଟା ଇହାଦେ ଆମେ କାଁ କର୍ମା, 0ରୁ 1 ନିଜେ, 3ରୁ 1 ଉଧାର ଆନମା ବେଲେ 10 ହେବା, 10ରୁ 1 ଗଲେ 9 ହେଇଯିବା, ଆର୍ 2ରୁ 2 ଗଲେ 0 ହେଇଯିବା। ଆର୍ ଇନେ ଦଶମିକ ଅଛେ ଦଶମିକ ସୂତ୍ରେ ସୂତ୍ରେ, ଆଉ 0 ଅଛେ 0। 0.09 ହେଇଯିବା ଇତାର ଆନ୍ସର। ହେନ୍ତା ଆଗକେ କର୍ମା, 7ରୁ 3 ଗଲେ 4, 8ରୁ 4 ଗଲେ 4, ଇନେ ଦଶମିକର ସୂତ୍ରେ ଦଶମିକ, ଆଉ 0 ଅଛେ 0 ଲଗେଇଦେମା, 0.44 ହେଇଯିବା ଆନ୍ସର। 8ରୁ 4 ଗଲେ 4, 5ରୁ 0 ଗଲେ 5, ଇନେ ଦଶମିକ ଅଛେ, 1ରୁ 0 ଗଲେ 1, 1.54 ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍ ଇନେ 1.6 ଅଛେ, ଇନେ 0 ଲଗେଇଦେଲେ ବି ଚଲବା। 0ରୁ 5 ନିଜେ 1 ଉଧାର ଆନମା, 10ରୁ 5 ଗଲେ 5, 5ରୁ 0 ଗଲେ 5, ଇନେ ଦଶମିକ ଦେମି, 1ରୁ 0 ଗଲେ 1, 1.55 ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍ ଇନେ ଅଛେ 1, 1 ଅଛେ, ଇନେ 0 ମାନେ ଅଛେ। 0ରୁ 6 ନିଜେ, ଇତାନେ ସଂଖ୍ୟା ଥିଲେ ଇତାନୁ ଉଧାର ଆନତି, ତ ଏନେ କାଁ କର୍ମା ଆମେ, ଇ 1ରୁ ଉଧାର ଇନକେ ନେମା। 1ରୁ ଉଧାର ଇନକେ ନେଲେ ଇନେ 10 ହେବା, ଆର୍ 10ରୁ ଇନକେ ଉଧାର ଆନଲେ ଇନେ 10 ହେବା, ବୋଇଲେ ଇନେ 10ରୁ 6 ଗଲେ 4, ଇନେ 10 ଥିଲା, 1 ଉଧାର ନେଇଛୁ ବୋଇଲେ 9, 9ରୁ 8 ଗଲେ 1। ହେନ୍ତା ଇନେ ଦଶମିକର ସୂତ୍ରେ ଦଶମିକ ଲାଗ୍ବା। ଆର୍ ଦେଖୁନ୍ ଇନେ 1 ତ ପଲେଇ ଗଲାନ, ମାନେ 0 0 ଅଛେ, ତ ଇନେ 0 ହେଇଯିବା, ତ ଇତାର ଆନ୍ସର ହେଇଯିବା 0.14। ହେନ୍ତା ଦେଖୁନ୍ ଇନେ କର୍ମା, ତ ଇନେ ଦେଖୁନ୍ 3 ଲେଖା ହେଇଛେ। ଆମେ ଯଦି ଇନେ ସାଧା 3 ଲେଖମା ଯାହା, ଇନେ 3.0 ଲେଖମା ତାହା, ହେନ୍ତା 3.0000 ଯେତେଟା ବି ଆମେ ଲେଖମା ସମାନ ଏକା ହେବା। ତାର ଅର୍ଥ ଇନେ ମୁଇଁ ଦଶମିକଟେ ଲଗେଇଦେମି, ଦଶମିକର ସୂତ୍ରେ ଦଶମିକ ଲଗେଇଦେମି, ଆର୍ 0 0 ବସେଇଦେମି ଦୁଇଟା ବେଲେ ମତେ ବିଯୋଗ କରବାର୍ ଲାଗି ଆସାନ ହେବା। ସେଥିର୍ ଲାଗି ମୁଇଁ ଦଶମିକ ବସେଇଦେନି ପରେ ତାପରେ 0 ବସାନି। 0ରୁ 7 ନି ଯାଏ, ତ କାଁ କର୍ମା, ଇ 3ରୁ ଇନକେ ନେମା 1 ଉଧାର ବେଲେ 10 ଇନେ ହେବା, ଇନକେ 1 ଉଧାର ହେଲେ ଇନେ 10 ହେବା, 10ରୁ 7 ଗଲେ 3, ଆଉ ଇନେ କେତେ ରହେବା? 9, 9ରୁ 4 ଗଲେ 5, ଦଶମିକର ସୂତ୍ରେ ଦଶମିକ, ଇନେ 3 ଥିଲା, ଆମେ 1 ଉଧାର ନେଇଛୁଁ ବେଲେ 2 ବଞ୍ଚଲା, 2ରୁ 1 ଗଲେ 1। ତ ଇତାର ଆନ୍ସର ହେଇଯିବା 1.53। ଆସୁନ୍ ଇହାଦେ ଆମେ ଦେଖମା ଦଶମିକ ସଂଖ୍ୟାର ଗୁଣନ। ଯେନ୍ଥିନ୍ କି ବହୁତ ଲୋକ୍ ଗୁନ୍ଦଲିସନ୍, ଦଶମିକ ଲଗାବେ କେନେ ଯେ ସେନେ ଗୁନ୍ଦଲିସନ୍, ଇଟାକେ ଆମେ ସିମ୍ପଲ ଭାଷାରେ ବୁଝମା। ତ ଦେଖୁନ୍, ଆପଣମାନେ ଯେତେବେଲେ ଗୁଣନ କରବେ, 0.2 ଗୁଣନ 0.3, ଏନ୍ତା କରସନ୍। ତ ଆମେ ଏନ୍ତା ହିସାବେ କରି ଦେଖୁନ୍, 3 ଦୁଣେ 6 ହେସି, 3 ଶୂନେ 0 ହେସି, 0 ଦୁଣେ 0 ହେବା ଆର୍ 0 ଶୂନେ 0 ହେବା। ତ ଇଟାକେ ଯେତେବେଲେ କର୍ମା, 6ର ତଲେ କିଛି ନାଇନ, ତ 6, 0କେ 0 ଆଉ 0କେ 0। ଆମେ ଦେଖମା ଯେ ଇନେ ଦଶମିକ କେତେ କେତେଟା ସଂଖ୍ୟା ପରେ ଲାଗିଛେ। ଇନେ ଗୁଟେ ସଂଖ୍ୟା ପରେ ଦଶମିକ ଲାଗିଛେ, ଇନେ ବି ଗୁଟେ ସଂଖ୍ୟା ପରେ ଦଶମିକ ଲାଗିଛେ। ଇ ଦୁଇଟାକେ ଯୁଡ଼େ କରିନେ ଦଶମିକ କରିଦେବେ। ଦୁଇଟା ସଂଖ୍ୟା ପରେ ଦଶମିକ ଅଛେ ବେଲେ ଇନେ ଦୁଇଟା ସଂଖ୍ୟା ପରେ ଦଶମିକ ଦେବେ, 1, 2। ତ ତାର ଅର୍ଥ କେତେ ହେଇଯିବା ଇନେ ଆନ୍ସର? 0.06 ହେଇଯିବା ଆମର ଆନ୍ସର। ଦେଖୁନ୍, ଇଟାକେ ଆମେ ଚାହେମା ବେଲେ ଡାଇରେକ୍ଟ ବି ଇନେ ଆନ୍ସର କରି ପାରମା, ସେଟା ଆପଣମାନେ ଭଲସେ ଧ୍ୟାନ ଦଉନ୍। ଇନେ କାଁ କରବେ, ଦଶମିକକେ ଭୁଲି ଯିବେ, ଆଉ କାଁ କରବେ, ସଂଖ୍ୟାକେ ଦେଖବେ, 3 ଦୁଣେ 6 ହେଇଯିବା। ଆଉ ଇନେ ଦଶମିକକେ ଦେଖବେ, ଇନେ ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ଆଉ ଇନେ ବି ଗୁଟେ ସଂଖ୍ୟା ପରେ ଦଶମିକ ଅଛେ। ତାର ଅର୍ଥ ଆନ୍ସରରେ ଦୁଇଟା ସଂଖ୍ୟା ପରେ ଦଶମିକ ଲାଗବା। ଇନେ ତ ଗୁଟେ ନ ଅଛେ, ତ ଇନେ କାଁ କର୍ମା, ଆମେ ଶୂନଟେ ଆଗାଡ଼େ ବସେଇଦେମା। ତ ତାପରେ ଇନେ ଦଶମିକ ଦେଇଦେମା, ଦୁଇଟା ସଂଖ୍ୟା 1, 2, ଆଉ ସୁନ୍ଦର ଦିଶବାର୍ ଲାଗି ଶୂନଟେ ବସେଇଦେମା ବେଲେ ଆମର ଆନ୍ସର ବନିଗଲା, ଯେନ୍ଟା ଆମେ ଇନେ ବନେଇଥିନା। ହେନ୍ତା ଇନେ ବି ଟ୍ରାଏ କର୍ମା। ଦେଖୁନ୍, ଇନେ 0.3 ଅଛେ ଗୁଣନ 1.5 ଅଛେ। ଇଟାକେ ବି ପହଲା ଆମେ ଇ ସିମ୍ପଲ ଭାଷାରେ କରୁଁ, ଯେନ୍ଟା କି ସବେ କରସନ୍ ଇଟାକେ। 5 ତିରି 15, 5 ହାତରେ ହେଲା 1, 5 ଶୂନ 0 ଆର୍ 1 ଥିଲା, 1 ତିରି 3 ଆଉ 1 ଶୂନ 0। ତ ଇଟାକେ କର୍ମା ଆମେ 5କେ 5, 3 1 4 ଆଉ 0କେ 0। ଦେଖୁନ୍, ଇନେ କେତେଟା ସଂଖ୍ୟା ପରେ ଦଶମିକ ଅଛେ? ଇନେ ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ଇନେ ବି ଗୁଟେ ସଂଖ୍ୟା ପରେ ଦଶମିକ ଅଛେ। ତ ଆନ୍ସରରେ ଦୁଇଟା ସଂଖ୍ୟା ପରେ ଦଶମିକ ଲାଗବା, 1, 2, ତାର ଅର୍ଥ ଇନେ ଲାଗବା ଦଶମିକ, 0.45 ହେଇଯିବା ଇତାର ଆନ୍ସର। ଇଟାକେ ବି ଆମେ ହେନ୍ତା ଇନେ ଯେନ୍ତା କରନା, ଇନେ ଡାଇରେକ୍ଟ ଆନ୍ସର ବାହାର କରନା, ଇନେ ବି ହେନ୍ତା ଡାଇରେକ୍ଟ ଆନ୍ସର ବାହାର କରି ପାରମା। ଦେଖୁନ୍, ଭୁଲି ଯିବେ, ଦଶମିକକେ ଭୁଲି ଯିବେ, ଇନେ ସଂଖ୍ୟା ଭାବିନୁ, ଇଟା ହଉଛେ 15 ଭାବିନୁନ୍, ଆଉ ଇଟା ଭାବିନୁନ୍ 3, 15 ତିରି 45 ହେଇଯାସି। ତ ଇନେ ଆନ୍ସର କରିଦେମା 45। ଆଉ କେତେଟା ସଂଖ୍ୟା ପରେ ଦଶମିକ ଲାଗବା? ଇନେ ଗୁଟେ ସଂଖ୍ୟା ପରେ ଅଛେ, ଇନେ ଗୁଟେ ସଂଖ୍ୟା ପରେ ଅଛେ, ତ ଆନ୍ସରରେ ଦୁଇଟା ସଂଖ୍ୟା ପରେ ଦଶମିକ ଲଗାବେ। ଇଟା ହେଇଯିବା ଗୁଟେ ସଂଖ୍ୟା, ଇଟା ହେଇଯିବା ଗୁଟେ ସଂଖ୍ୟା, ଦୁଇଟା ସଂଖ୍ୟା ହେଲା, ତ ଇନେ ଲାଗିଯିବା ସେ ଦଶମିକ, ଆଉ ସୁନ୍ଦର ଦିଶବାର ଲାଗି ଶୂନ ବସେଇ ଦେବା ବେଲେ ଆମର ଆନ୍ସର ଯେନ୍ତା ଆମେ ଇନେ ବାହାର କରୁଥିନା, ହେନ୍ତା ଆନ୍ସର ହେନେ ବି ବାହାରୁଛେ। ଆସୁନ୍, ଇଟାକେ ଆମେ ଆଉ ଦୁଇଟା ଏକ୍ଜାମ୍ପଲରୁ ଆଉ ବେହତର ସେ ବୁଝମା। ତ ଦେଖୁନ୍, ପହଲା ଆମେ ଯେନ୍ତା କରୁଥିନା ହେନ୍ତା କରୁନ୍, 0.2 ଗୁଣନ 6। 6 ଦୁଣେ 12 ହେସି, ବେଲେ 12 ପାରେକେ ଲେଖିଦଉନ୍, କାଏଁଯେ କି 6 ଶୂନ 0 ହେବା ଆର୍ 1 ଥିବା ବେଲେ 1 ଲେଖବାର ଏକା ପଡ଼ବା। ତ ଇନେ ଦେଖୁନ୍, ଦଶମିକ ପରେ ଗୁଟେ ସଂଖ୍ୟା ଅଛି, ବେଲେ ତାର ଅର୍ଥ ଯେତେବେଲେ ଭୁଜନି ଆଡ଼ୁ ଆସମା, ସେତେବେଲେ ଗୁଟେ ସଂଖ୍ୟା ପରେ ଏକା ଦଶମିକ ଦେଇଦେମା ବେଲେ ଆମର ଆନ୍ସର ହେଇଯିବା। ତ ଇନେ ଡାଇରେକ୍ଟ ଯଦି କରବାର୍ ଲାଗି ଚାହେମା, 6 ଦୁଣେ 12 କରିଦେବେ, ଆଉ କେତେଟା ସଂଖ୍ୟା ପରେ ଦଶମିକ ଅଛେ? ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ବେଲେ ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଦଶମିକ ଦେଇଦେବେ ବେଲେ ଆମର ଆନ୍ସର ଯେନ୍ତା ବାହାରିଥିଲା ଇନେ, ହେନ୍ତା ଏକା ବାହାରିବା। ହେନ୍ତା ଦେଖୁନ୍, ଇନେ ଏକ୍ଜାମ୍ପଲରେ ବୁଝମା। ଇନେ କାଁ କର୍ମା, 4.3 ଲେଖା ହେଇଛେ ଆଉ ଗୁଣନ 8 କରବାର ଅଛେ। 8 ତିରି 24, 24 ବେଲେ 4, ହାତେ ରହେଲା 2, 8 ଚାଉ 32, 32 2 34। ତ ଇନେ ଦେଖୁନ୍, ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ଇଟା ଅଛେ କି ନି ଗୁଟେ ସଂଖ୍ୟା ପରେ? ତ ଇନେ କାଁ କରବେ, ଭୁଜନି ଆଡ଼ୁ ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଦଶମିକ ଦେଇଦେବେ ବେଲେ ଆମର ଆନ୍ସର ବାହାରି ଯିବା 34.4। ଇନେ କାଁ କରବେ, ହେନ୍ତା ସଲଭ କରବେ। ଦେଖୁନ୍, ଇନେ କରବେ 8 ଚାଉ 32, 320, ଆଉ 8 ତିରି 24, 344। 344 ହେଇଯିବା। ତ କେତେଟା ସଂଖ୍ୟା ପରେ ଦଶମିକ ଅଛେ? ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ସେଥିର୍ ଲାଗି ଇଆଡ଼ୁ ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଦଶମିକ ଦେଇଦେବେ ବେଲେ ଆନ୍ସର ଇନେ ଯେନ୍ତା କରିଥିନା, ହେନେ ବି ଆନ୍ସର ସେମ୍ ଏକା ବାହାରିବା। ଆସୁନ୍, ଇହାଦେ ଆମେ ଦେଖମା ଦଶମିକ ସଂଖ୍ୟାକେ 10 ଦ୍ୱାରା ଗୁଣନ କଲେ କାଣା ହେବା, 100 ଦ୍ୱାରା ଗୁଣନ କଲେ କାଣା ହେବା, 1000 ଦ୍ୱାରା ଗୁଣନ କଲେ କାଣା ହେବା, ବା ଆଗକେ ଯେତେଟା ଶୂନ ବାଲା ସାଙ୍ଗେ ଗୁଣନ କର୍ମା କାଣା ହେବା। ତ ଦେଖୁନ୍, ପହଲା ଆମେ ଶିଖମା 10 ବାଲା ଗୁଣନ କଲେ କାଣା ହେବା। 3.4 ଗୁଣନ 10 କରବେ, ଯେତେବେଲେ ବି 10 ସାଙ୍ଗେ ଗୁଣନ କରବେ, ଇ ଦଶମିକ ବିନ୍ଦୁଟା ଗୋଟେ ଡାହାଣ ଆଡ଼କେ ଘୁଚିଯିବା, ଗୋଟେ ସଂଖ୍ୟା ଡାହାଣ ଆଡ଼କେ ଘୁଚିଯିବା। ତାର ଅର୍ଥ କାଣା ହେଇଯିବା? 34 ଇନେ ରହିଯିବା, ଇ ଦଶମିକଟା ଇଆଡ଼କେ ଘୁଚି ଦେବା ବେଲେ ଇଟା ଇନକେ ହେଇଯିବା। ଆଉ ଇନେ ଯଦି ଦଶମିକ ଅଛେ ବେଲେ ତାର ଅର୍ଥ ଇଟା 34କେ 34 ଏକା ଧର୍ମା, ଯେହେତୁ ଇ ଦଶମିକ ମେଟେଇ ଦେଲେ ବି 34 ଏକା ଏନ୍ତା ଦିଶବା, କି ଶୂନ ମାନେ ବସାଲେ ବି 34 ଏକା 34 ହେବା। ହେନ୍ତା ଦେଖୁନ୍, ଇନେ ଅଛେ 0.56 ଅଛେ। ଯେତେବେଲେ ବି କୌଣସି ବି ଦଶମିକ ସଂଖ୍ୟା ସାଙ୍ଗେ 100 ଗୁଣନ କରବେ, ଇ ଦଶମିକଟା ଦୁଇଟା ଅଙ୍କର ସ୍ଥାନ ଘୁଞ୍ଚି ଯିବା। କେନ୍ ଆଡ଼କେ? ଡାହାଣ ଆଡ଼କେ। ତ ଇନେ କାଣା ହେଇଯିବା? ଇନେ 56 ହେଇଯିବା, ଆର୍ ଦଶମିକଟା ଇନେ ହେଇଯିବା, ତାର ଅର୍ଥ ଇଟା ବି 56 ଏକା ଆନ୍ସର ହେବା। ହେନ୍ତା ଦେଖୁନ୍, ଇନେ 1. 04 ଅଛେ, ଇଥିନ୍ ଆମେ କେତେ ଗୁଣନ କରଛୁଁ? 1000 ଗୁଣନ କରଛୁଁ। ଯେତେବେଲେ ବି ଆମେ 1000 ଗୁଣନ କର୍ମା, ଇ ଦଶମିକ ବିନ୍ଦୁଟା ତିନଟା ଅଙ୍କର ସ୍ଥାନ ଘୁଞ୍ଚି ଯିବା। ଆପଣ କହେବେ, ଇନା ତିନଟା ଅଙ୍କ ତ ନାଇଁ ନ, କେନ୍ତା କରି ଘୁଞ୍ଚାମା? ଦେଖୁନ୍, କେନ୍ତା କରି ଘୁଞ୍ଚାମା ଯେ। ଇନା ପହଲା ଲେଖୁନ୍, 104 ଲେଖୁନ୍। ପହଲା ଲେଖିଦେନା। ଇନା ଦେଖୁନ୍, ଦଶମିକ ସଂଖ୍ୟା ଇନା ଅଛେ, ଆମକେ ତିନଟା ଅଙ୍କ ଘୁଚାବାର ଅଛେ, ବଏଲେ ଆମକେ ଶୂନଟେ ଇନେ ଏଡ୍ କରବାର ପଡ଼ବା, ତାପରେ ଆମେ ତିନଟା ଅଙ୍କ ଘୁଚେଇ ପାରମା। ଇନେ ଥିଲା ଇ ଦଶମିକ, 1, 2, 3, ବଏଲେ ତାର ଅର୍ଥ ଇନକେ ପଲେଇ ଯିବା, ଇଟା ହେଇଯିବା 1040 ହେଇଯିବା ଇତାର ଆନ୍ସର। ହେନ୍ତା ଆପଣମାନେ ଦେଖିପାରୁଥିବେ କେତେ ସହଜିଆ ହିସାବେ ଆମେ ଗୁଣନ କରିଦେନୁ। ଆସୁନ୍ ଇହାଦେ ଆମେ ପଢ଼ମା ଦଶମିକ ସଂଖ୍ୟାର ହରଣ। ଦଶମିକ ସଂଖ୍ୟାର ହରଣ କଲା ବେଲେ କେନ୍ତା କରବେ ଆପଣମାନେ? ଇ ଦଶମିକ ସଂଖ୍ୟାକେ, ଇ ଦଶମିକକେ ଭୁଲି ଏକା ଯିବେ, ଯେନ୍ତା କି ଇଟା ଭାବି ନେବେ 24 ବୋଲିକରି, ଆଉ ଇଟା 2 ଦ୍ୱାରା ହରଣ ଆମକେ କରବାର ଅଛି। ତ 2 ଏକ 2 ହେବା, 4 ଉତରିଲା, 2 ଦୁଣେ 4 ହେବା, 4ରୁ 4 ଗଲେ 0। ତ ଇଟା ହେଇଯିବା ସେ ଆନ୍ସର। କିନ୍ତୁ ଗୁଟେ ଜିନିଷ ଧ୍ୟାନ ଦେବେ, ଇନେ ଦେଖୁନ୍ ଗୁଟିଏ ସଂଖ୍ୟା ପରେ ଏକା ଦଶମିକ ଅଛେ, ତ ଇନେ ବି କାଁ କରବେ, ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଦଶମିକ ଲଗେଇ ଦେବେ ବେଲେ ଇଟା ହେଇଯିବା ଆମର ସେ ଆନ୍ସର। ଯାହା ବି ଭାଗଫଲ ବାହାରିବା, ଇନେ ଗୁଟେ ସଂଖ୍ୟା ପରେ ଦଶମିକ ଅଛେ ବେଲେ ଇନେ ବି ଆନ୍ସରରେ ବି ଗୁଟେ ସଂଖ୍ୟା ପରେ ଦଶମିକ ଲଗାବେ। ହେନ୍ତା ଦେଖୁନ୍ ଆଗକେ ଯିମା, ଇନେ ଅଛେ 3.6 ହରଣ 4 ଅଛେ, ତ ଇଟାକେ ବି କାଁ କରବେ, ସଂଖ୍ୟାକେ ସଂଖ୍ୟା ଭାବବେ, ଦଶମିକକେ ଭୁଲି ଯିବେ, 4 ଲଗାବେ, 4 ନୁଆ 36 ହେଇଯିବା। ତ ଇନେ 36ରୁ 36 ଗଲେ 0 ହେଇଯିବା। ତ ଇନେ ଦେଖୁନ୍, ଇନେ 9 ତ ଲେଖମି ଠିକ୍ କଥା ହେ, କିନ୍ତୁ ଦଶମିକ ପରେ ଗୁଟେ ସଂଖ୍ୟା ଅଛେ, ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ସେଥିର୍ଲାଗି ଆମେ କାଁ କର୍ମା, ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଦଶମିକ ଲଗେଇଦେମା, ଆଉ ସୁନ୍ଦର ଦିଶବା ଲାଗି 0 ଲଗେଇଦେମା, ବେଲେ ଇଟା ହେଇଯିବା ଆମର ଆନ୍ସର। ଆମେ ଡାଇରେକ୍ଟ ଚାହେମା ବେଲେ କରିପାରମା, 4 ନୁଆ 36 କରିଦେମା, ଆରୁ ସଂଖ୍ୟା ଦଶମିକ ଗୁଟେ ସଂଖ୍ୟା ପରେ ଅଛେ, ତ ଇନେ ବି ଗୁଟେ ସଂଖ୍ୟା ପରେ ଦଶମିକ ଆମେ ଲଗେଇଦେମା। ହେନ୍ତା ଇନେ ବି କରିପାରିଥିତା, 12 ଦୁଣେ 24 କରିପାରିଥିତା, ଆର୍ ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ସେଥିର୍ଲାଗି ଆମେ ଗୁଟେ ସଂଖ୍ୟା ପରେ ଦଶମିକ ବସେଇ ପାରମା। ଆଗକେ ଯୋଉ ଆମେ ଦେଖମା, 3.5 ଅଛେ, ତ ଇଟାକେ ବି ଆମେ ସଂଖ୍ୟା ହିସାବେ ଭାବମା, ଆଉ ଇଟାକେ ବି 5 ଲେଖମା, 5 ସତା 35 ହେଇଯିବା, 35ରୁ 35 ଗଲେ 0, ସେଥିର୍ଲାଗି ଇନେ ହେଇଯିବା ଆନ୍ସର 7। କିନ୍ତୁ ଇନେ ଗୁଟେ ଧ୍ୟାନ ଦେବେ ଯେ ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ସେଥିର୍ଲାଗି ଗୁଟେ ସଂଖ୍ୟା ପରେ ଡାହାଣ ଆଡ଼ୁ ଦଶମିକ ଲଗେଇଦେମା। ତ ଇନେ ହେଇଯିବା 0 ଲଗେଇଦେମା ବେଲେ ଇଟା ସୁନ୍ଦର ଦିଶବା ଲାଗି 0.7 ହେଇଯିବା ଆନ୍ସର। ହେନ୍ତା ଇନେ ବି ଆମେ କର୍ମା, ଦେଖୁନ୍ ଇନେ 738, ସଂଖ୍ୟା ହିସାବେ ଭାବବେ, ଦଶମିକକେ ଭୁଲି ଯିବେ, 3କେ ଇନେ ଲେଖବେ। ଦେଖୁନ୍, 3 ଦୁଣେ 6 ହେଇଯିବା, 7ରୁ 6 ଗଲେ 1, କିଏ ଉତରିଲା? 3, ବଲେ 13 ହେଲା, 3 ଚାଉ 12, 3ରୁ 2 ଗଲେ 1, ତାପରେ 8 ଉତରିବା, 318। ତ ଇନେ 18ରୁ 18 ଗଲେ 0 ହେଇଯିବା। ତ ଇନେ କେତେ ବାହାରଲା? 246। ଇନେ ଧ୍ୟାନ ଦେବେ ଯେ ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ସେଥିର୍ଲାଗି ଆମେ ଗୁଟେ ସଂଖ୍ୟା ପରେ ଏକା ଦଶମିକ ଲଗାମା। ତ 24.6 ହେଇଯିବା ଇତାର ଆନ୍ସର। ତ ଆପଣମାନେ ଦେଖିପାରୁଥିବେ ଆମେ କେତେ ସହଜିଆ ହିସାବେ ଦଶମିକ ସଂଖ୍ୟାର ହରଣ ବି କରିଦଉଛୁ। ଆମେ ଦଶମିକ ସଂଖ୍ୟାକେ ପୂର୍ଣ୍ଣ ସଂଖ୍ୟାରେ ହରଣ କରବାର ଶିଖନା। ଇହାଦେ ଆସୁନ୍ ଆମେ ଶିଖମା ଦଶମିକ ସଂଖ୍ୟାକେ ଦଶମିକ ସଂଖ୍ୟା ଦ୍ୱାରା କେନ୍ତା କରି ହରଣ କର୍ମା। ଇ ଜାଗାରେ ବହୁତ ଲୋକ କନଫ୍ୟୁଜନ ହେସନ୍, ଦଶମିକ ସଂଖ୍ୟାକେ ଦଶମିକ ସଂଖ୍ୟାରେ ହରଣ କରବାରଟା। ତ ଇଟାକେ ଆମେ କନଫ୍ୟୁଜନ ଦୂର କର୍ମା। ଦେଖୁନ୍, ଆପଣ ଭାବି ନେବେ ଇ ସଂଖ୍ୟାଟା ଦଶମିକ ନେନ ବୋଲିକରି, ଇଟା ଗୁଲା ଗୁଲା ସଂଖ୍ୟା ଅଛେ, ଆର୍ ଇଟା ବି ଭାବି ନଉନ୍ ଗୁଟେ ଗୁଲା ଗୁଲା ସଂଖ୍ୟା ବୋଲିକରି। ତ ଇଟାକେ ହରଣ କରୁନ୍, ପହଲା ଦୁଇଟା ସଂଖ୍ୟା ନେଇଯିମା। ତ ଇନେ ହେଇଯିବା 5 ଚାଉ 20, 4ରୁ 0 ଗଲେ 4, 5 ଉତରିବା, 5 ନୁଆ ହେଇଯିବା ଇନେ 45। ତ 45ରୁ 45 ଗଲେ 0। ତାର ଅର୍ଥ ଇନେ କେତେ ବାହାରଲା ଆନ୍ସର? 49। ତ ଦେଖୁନ୍, ଇନେ ସବକନୁ ଇମ୍ପୋର୍ଟାଣ୍ଟ ହଉଛେ ଧ୍ୟାନ ଦେବାରଟା, ଇନେ ଦଶମିକ ଅଛେ, ଇନେ ବି ଦଶମିକ ଅଛେ। ତ ଇନେ କାଣା ହେଇଯିବା, ଯେତେବେଲେ ଆମେ ହରଣ କରସୁଁ 24.5 ବାୟ 0.5, ତ ଇନେ ପଏଣ୍ଟ ପଏଣ୍ଟ ହଟିଯିବେ, ବୋଇଲେ କଟିଯିବେ। ତ ଇଟା ଯେତେବେଲେ ଆମେ କାଟିଯିମା, ଇନେ ବି 49 ଏକା ବାହାରିବା, ସେ 49 ଏକା ଇଟା ସେ ଆନ୍ସର ଏ। ଇଟାକେ ଯଦି ଆଉ ଡିଟେଲ୍ସରେ ଆମେ କର୍ମା ବେଲେ କେନ୍ତା ହେବା? ତ ଇନେ ଦେଖୁନ୍, 24.5କେ ମୁଇଁ କେନ୍ତା ଲେଖି ପାରମି? ଯେହେତୁ ଦଶମିକ ପରେ ଗୁଟେ ସଂଖ୍ୟା ଅଛେ ନ, ସେଥିର୍ଲାଗି ମୁଇଁ ଇନେ ତଲେ 10 ଲେଖି ପାରମି। ତାପରେ ହରଣକେ ମୁଇଁ କାଁ କରିଦେମି? ଗୁଣନ କରିଦେମି। ଗୁଣନ କରିକରି ସଲ୍ଭ କରମି, ବୋଇଲେ ଇଟା 0.5 ଅଛେ, ବୋଇଲେ 5 ବାଇ 10 ହେବାର କଥା। ଯେହେତୁ ମୁଇଁ ଇନେ ଗୁଣନ କରିଛେଁ, ହରଣର ଉଲ୍ଟା ପ୍ରୋସେସ, ତାର ବ୍ୟୁତ୍କ୍ରମ ଲାଗିଯିବା। ତ ଇନେ ହେଇଯିବା 10 ବାଇ 5 ହେଇଯିବା। ଆଉ ଦେଖୁନ୍, 10ରୁ 10 କଟିଗଲା ବେଲେ ତାର ଅର୍ଥ ଇଟା ସେ ଦଶମିକରୁ ଦଶମିକ କଟୁଛେ। ଯେହେତୁ ଇନେ 0.5 ଥିଲା ଯେ ଆମେ କାଁ କରନା, 10 କରନା, ହେନ୍ତା 0.5 ଥିଲା ଯେ ଇନେ ବି ତଲେ 10 କରିଥିନା। ତ ତ ଇଟା ପଏଣ୍ଟରୁ ପଏଣ୍ଟ କଟୁଛେ, ହେଥିର୍ଲାଗି ଡାଇରେକ୍ଟ ଆମେ କାଁ କରିଦଉଛୁ ନା, 5ରେ କାଟି ଦଉଛୁ ନା, ଇଟା 49 ହେଇଯାଉଥିଲା, ଇ 49 ଏକା ଡାଇରେକ୍ଟ ଆମେ ଇଟା ଇନେ ଲେଖି ଦଉଥିନା। ହେନ୍ତା ଆପଣମାନେ ଧ୍ୟାନ ଦେବେ ଟିକେ। ହେନ୍ତା ଦେଖୁନ୍, ଇଟା କର୍ମା, ଇଟାକେ ଭାବି ନେବେ ହେନ୍ତା ସଂଖ୍ୟା, ଆଉ ଇନେ ଇଟା 7 ବି, ଦଶମିକକେ ଭୁଲି ଯିବେ। ତ ଦେଖୁନ୍, ଇନେ 7 ତିରି 21 ହେଇଯିବା, 4ରୁ 1 ଗଲେ 3, 0 ଉତରିଲା, 7 ଚାଉ 28, 30ରୁ 8 ଗଲେ, 30ରୁ 28 ଗଲେ 2, 1 ଉତରିଲା, 7 ତିରି 21, 21ରୁ 21 ଗଲେ 0। ତ ଇନେ ଦେଖୁନ୍ 343 ବାହାରଲା, ଇନେ ବାହାରଲା 343, କିନ୍ତୁ ଆମେ ଦେଖମା ଯେ ଇନେ କେତେଟା ଦଶମିକ କଟବା। 24.01 ଅଛେ ବାୟ 0.7 ଅଛେ, ବଏଲେ ଇନେ ଖାଲି ଗୁଟେ ନ ଦଶମିକ କଟବା। ଦେଖୁନ୍, ଇନେ ଗୁଟେ ଦଶମିକ ଅଛେ, ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ଆର୍ ଇନେ ଦୁଇଟା ସଂଖ୍ୟା ପରେ ଦଶମିକ ଅଛେ, ବଏଲେ ଇ ଦଶମିକ ଇନକେ ପଲେଇ ଆସବା। ତ ଇନେ ଗୁଟେ ନ ଦଶମିକ କଟବା, ବଏଲେ ତାର ଅର୍ଥ ଇନେ ଗୁଟେ ସଂଖ୍ୟା ପରେ ଦଶମିକ ସିଓର ଲାଗବା, ଇନେ ଗୁଟେ ସଂଖ୍ୟା ପରେ ଦଶମିକ ସିଓର ଲାଗବା। ଆପଣମାନେ ଏନ୍ତା କମ୍ପ୍ଲିଟ ଇଟା ଯେନ୍ତା ମୁଇଁ କରିଛେଁ, ହେନ୍ତା କରି କରି ଆପଣମାନେ ଦେଖିନେବେ। ତ ଦେଖୁନ୍, ଆମେ ଆଉ ଗୁଟେ ଏକ୍ଜାମ୍ପଲକେ ଯାଉଁ। ଇନେ 4806 ଅଛେ, ଆର୍ ଇନେ 0.9 ଅଛେ, ଇଟାକେ ଭାବବେ ଆପଣ 9 ବୋଲିକରି। ତ ଦେଖୁନ୍, ଇନେ ଦୁଇଟା ସଂଖ୍ୟା ନେମା, 9 ପଞ୍ଚା 45, 8ରୁ 5 ଗଲା 3, ଇନେ ଉତରିଲା 0, ବଏଲେ ଇନେ 30 ହେଲା। 9 ତିରି 27, 30ରୁ 27 ଗଲେ 3, ତାପରେ ଉତରିଲା 6, 9 ଚାଉ 36, 36ରୁ 36 ଗଲେ 0। ତ ଇନେ ବାହାରଲା କାଣା? 534 ବାହାରଲା। ତ ଇନେ ବି ହେନ୍ତା ଅନୁମାନ କରବେ ଯେ ଇନେ ଦଶମିକ ପରେ ଦୁଇଟା ସଂଖ୍ୟା ଅଛେ, ଆର୍ ଇନେ ହରଣରେ ଦଶମିକ ପରେ ଗୁଟେ ସଂଖ୍ୟା ଅଛେ। ବଏଲେ ଇନେ ଯେତେବେଲେ ବି ଦଶମିକଟା ଦଶମିକରୁ କଟବା, ଗୁଟେ ନ କଟବା, ଇ ଦଶମିକ ଇନେ ଆସିଥିତା ବଏଲେ ଦୁଇଟା କଟି ଯାଇଥିତା, ଆର୍ ଇନେ ଯେତେ ଅଛେ ସେତେ ଏକା ଆନ୍ସର ହେଇଥିତା। କିନ୍ତୁ ଇଟା ଦୁଇଟା ସଂଖ୍ୟା ପରେ ଅଛେ ବୋଲିକରି ଇନେ ଗୁଟେ ସଂଖ୍ୟା ପରେ ଦଶମିକ ସିଓର ଲାଗବା। ତ ଆମର ଆନ୍ସର ହେଇଯିବା 53.4 ହେଇଯିବା। ଇଟାକେ ଆମେ ଆଉ ଟିକେ ଡିଟେଲ୍ସରେ କରି ଦେଖୁଁ, ଯେନ୍ତା ଇଟା କରନି, ଆପଣମାନେ ଟିକେ କନଫ୍ୟୁଜନ ନି ହେ ବୋଲିକରି। ତ ଇନେ ଦେଖୁନ୍, 4806 ଲେଖିଦେନି। ଦଶମିକ ପରେ ଦେଖୁନ୍ ଦୁଇଟା ସଂଖ୍ୟା ଅଛେ, ଦଶମିକ ପରେ ଦୁଇଟା ସଂଖ୍ୟା ଅଛେ, ହେଥିର୍ଲାଗି ଆମେ ଦଶମିକ ପରେ ଦୁଇଟା ସଂଖ୍ୟା ଥିଲେ 100 କରସୁଁ, ଗୁଣନ 0.9 ଅଛେ, ମୁଇଁ ଗୁଣନ କରିଦେଇଛେଁ ହରଣକେ ବଏଲେ ତାର ବ୍ୟୁତ୍କ୍ରମ ଲାଗିଯିବା। ତ ଇନେ କାଣା ହେଇଯିବା? ଦଶମିକ ପରେ ଗୁଟେ ସଂଖ୍ୟା ବଏଲେ 10 ବାୟ 9 ହେଇଯିବା। 10ରେ ଯେତେବେଲେ କାଟମା 100କେ, ସେତେବେଲେ 10 ବଞ୍ଚି ଯାଉଛେ, ବଏଲେ ତାର ଅର୍ଥ ଇନେ ଦଶମିକ ପରେ ଦୁଇଟା ସଂଖ୍ୟା ଥିଲା ବଏଲେ ଗୁଟେ ନ ଦଶମିକ କଟୁଛେ ଆଉ ଗୁଟେ ଦଶମିକ ବଞ୍ଚି ଯାଉଛେ। ସେଥିର୍ ଲାଗି ବୋଲିକରି ଆମେ ସଂଖ୍ୟା ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଦଶମିକ ବସଉଛୁଁ। ହେନ୍ତା ଇନେ ବି ଗୁଟେ ଡାହାଣ ଆଡ଼ୁ ଗୁଟେ ସଂଖ୍ୟା ପରେ ଆମେ ଦଶମିକ ବସଉଛୁଁ। ତ ଆପଣମାନେ ଆଶା କରୁଛୁଁ ଯେ ବୁଝିପାରିଥିବେ। ଆସୁନ୍ ଇହାଦେ ଆମେ ଦେଖମା ଦଶମିକ ସଂଖ୍ୟାକୁ 10, 100 ଆଉ 1000 ଦ୍ୱାରା ହରଣ କରବାରଟା। ତ ଦେଖୁନ୍, ଇଟା ହଉଛେ ବହୁତ ସହଜିଆ ପ୍ରଣାଳୀ, ଦଶମିକ ସଂଖ୍ୟାକେ 10 ଦ୍ୱାରା, 100 ଦ୍ୱାରା ଆଉ 1000 ଦ୍ୱାରା ହରଣ କରବାରଟା। କିଛି କରବାର ନେନ। ଯେନ୍ତା ଦେଖୁନ୍, ଇନେ 125 ଅଛେ, ଆଉ ତଲେ ଆମକେ ହରଣ କରବାର ଅଛେ 10। ଆପଣମାନେ ଦଶମିକ ସଂଖ୍ୟାରେ ପଢ଼ିଥିବେ ଇଟା, ଯେନ୍ତା କି ଆଘଲିନୁ ମୁଇଁ ପଢ଼ି ସାରିନିନ। ତ 10 ଅଛେ ବେଲେ କାଁ କରବେ? ଇ ସଂଖ୍ୟାକେ ସଂଖ୍ୟା ଲେଖବେ, ଆଉ ଇନେ ଡାହାଣ ଆଡ଼ୁ ଯଦି 1, 3 ଗୁଟେ ଶୂନ ଅଛେ ବେଲେ ଦଶମିକ ବି ଗୁଟେ ସଂଖ୍ୟା ଛାଡ଼ି କରି ଦେଇଦେବେ ବେଲେ ଇଟା ହେଇଯିବା ଆମର ଆନ୍ସର। ହେନ୍ତା ଇଟା ଦେଖୁନ୍, 231.5 ଅଛେ, 231.5 ଅଛେ। ତ ପହଲା ସଂଖ୍ୟାକେ ସଂଖ୍ୟା ଲେଖିଦଉନ୍। ଆଉ ଇନେ ଦେଖୁନ୍ 10 ଅଛେ, 10 ଅଛେ ବେଲେ ଗୁଟେ ସଂଖ୍ୟା ଛାଡ଼ି କରି ଦେବେ ଦଶମିକ, କିନ୍ତୁ ଇନେ ଗୁଟେ ସଂଖ୍ୟା ଛାଡ଼ି କରି ଅଲରେଡ଼ି ଦଶମିକ ଅଛେ ବେଲେ ଆମକେ ଦୁଇଟା ସଂଖ୍ୟା ଛାଡ଼ି କରି ଇନେ ଦଶମିକ ଦେବାର ପଡ଼ବା। ତ ଆମର ଆନ୍ସର ହେଇଯିବା 23.15। ହେନ୍ତା ଦେଖୁନ୍, ଇନେ 2356 ଅଛେ ଆଉ ହରଣ ଇନେ 100 ଅଛେ ବେଲେ ଆମକେ ଦୁଇଟା ସଂଖ୍ୟା ଛାଡ଼ି କରି ଇନେ ଦଶମିକ ଲଗାବାର ପଡ଼ବା। 2356 ପହଲା ସଂଖ୍ୟା ଲେଖବେ, ଆଉ ଡାହାଣ ଆଡ଼ୁ ହରଣ 100 ଅଛେ ବେଲେ ଦୁଇଟା ସଂଖ୍ୟା ଛାଡ଼ି କରି ଇନେ ଦଶମିକ ଦେଇଦେବେ ବେଲେ ଇଟା ହେଇଯିବା ଆମର ଆନ୍ସର। ହେନ୍ତା ଦେଖୁନ୍, ଇନେ 632.5 ଅଛେ, ଇନେ ଅଲରେଡ଼ି ଗୁଟେ ସଂଖ୍ୟା ଛାଡ଼ି କରି ଦଶମିକ ଲାଗିଛେ ବେଲେ ଆମକେ ଆର୍ ଦୁଇଟା ସଂଖ୍ୟା ଛାଡ଼ି କରି ଦଶମିକ ଦେବାର ଅଛେ ବେଲେ ତାର ଅର୍ଥ ଦଶମିକ କେନିକେ ପଲେଇ ଆଇବା? 6.325କେ ହେଇଯିବା ଇଟା ଆମର ଆନ୍ସର। ହେନ୍ତା ଦେଖୁନ୍, ଇନେ 1000 ଦ୍ୱାରା ଯଦି ହରଣ କରବାର ଅଛେ ବେଲେ ପହଲା ସଂଖ୍ୟାକେ ସଂଖ୍ୟା ଲେଖବେ, 48769, ଆଉ ଦଶମିକ କେତେଟା ପରେ ଲଗାବେ? ଯେହେତୁ ଇନେ ତିନିଟା ଶୂନ ଅଛେ ବେଲେ ତିନିଟା ସଂଖ୍ୟା ପରେ ଦଶମିକ ଲାଗବା, ଡାହାଣ ଆଡ଼ୁ ସବୁବେଲେ ସୋର କରବେ। ଆପଣମାନେ ଚାହେବେ ବେଲେ ଡାଇରେକ୍ଟ ଇନେ ବି ଆନ୍ସର କରିଦେବେ, ଯେନ୍ତା ସଂଖ୍ୟା ଲଗାଏ ଯେ ହେନ୍ତା ଖାଲି ଦଶମିକ ଦେଇଦେବେ ବେଲେ ବି ଇନେ ଆନ୍ସରଟା ହେଇଯିବା। ତ ଦେଖୁନ୍ ଲାଷ୍ଟ ଏକ୍ଜାମ୍ପଲ। ତ ଇଟା ଦେଖୁନ୍, ଇନେ ଦଶମିକଟା ଅଲରେଡ଼ି ଗୁଟେ ସଂଖ୍ୟା ପରେ ଅଛେ ଆର୍ ଆମକେ ଆଉ ତିନିଟା ସଂଖ୍ୟା ପରେ ଦଶମିକ ଲଗାବାର ଅଛେ ବେଲେ ଦଶମିକଟା କେନ୍କେ ପଲେଇ ଯିବା? 1, 2, 3, ତାର ଅର୍ଥ 9.3463। 7 କେ ଆମର ଇଟା ହେଇଯିବା ଆନ୍ସର। ତ ଆପଣମାନେ ଦେଖିପାରୁଥିବେ ଯେ ଦଶମିକ ସଂଖ୍ୟାକେ 10 ଦ୍ୱାରା, 100 ଦ୍ୱାରା, ଆଉ 1000 ବା ଯେକୌଣସି 1 ଥିନ୍ ଯେତେଟା ବି ଶୂନ ଲାଗିଥାଉ, ହରଣ କରବାର୍ ଲାଗି ଆମର କେତେ ଆସାନ ହେଇଯାଉଛେ। ତ ଆପଣମାନକେ ଯଦି ଆମର ପଢ଼ାବାରଟା ଭଲ୍ ଲାଗୁଛେ ବୋଇଲେ ଲାଇକ୍ କରୁନ୍ ଆଉ ସେୟାର କରୁନ୍, ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ପାର୍ଟ 1 ଦେଖିନୁନ୍, ଆପଣମାନକେ ବହୁତ ସହଜିଆ ହେବା। ଆଉ ଯେକୌଣସି ଭିଡ଼ିଓ ଆପଣମାନେ ନି ଦେଖବାର ଆମରଟା, ତ ଆମର ଚ୍ୟାନେଲକେ ଯାଉନ୍ ଆଉ ଦେଖିନୁନ୍ ସବୁକେ। ଧନ୍ୟବାଦ।